ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ଆପଣମାନେ କେନ୍ତା ଅଛନ୍ ଯେ ବତାବେ। ତ ଆସୁନ୍, ଆଜିର୍ ଭିଡିଓ ଇନୁ ଷ୍ଟାର୍ଟ କର୍ମା। ଆଉ ଆଜକା ଦିନ ହଉଛେ ବୁଧବାର ଆଉ ତାରିଖ ହଉଛେ 10 ତାରିଖ। ଆଉ ଇଟା ସୋମବାର ଦିନର୍ ଭିଡିଓ ଥିଲା। ମୁଇଁ ସୋମବାର ଦିନେ ବଜାର ଯାଇଥିଲି, ତ ଲେଟ୍ ହେଇଗଲା ସନ୍ଧ୍ୟା ବେଲେ, ତ ଏଡ୍ ନି କରି, ତ ଆଜିର୍ ଭିଡିଓ ଥି ଏଡ୍ କରିଦେସିଁ କହେଲି। ଆଉ ମୁଇଁ କାଲ୍ ଭିଡିଓ ରେଡି କରିଥିଲି, ବାକି ଭଏସ୍ ଓଭର୍ ଦେଇ ନି ପାରଲି। ରାତି ହେଇଗଲା, ଲେଟ୍ ହେଇଗଲା ବହୁତଟେ, ତ ଅପଲୋଡ଼ କରିନି। ଆଜକା ହେଲେ ଭଏସ୍ ଓଭର୍ ଦେଇକିନା ଅପଲୋଡ଼ କରିଦେସିଁ କହେଲି। ତ ଇଟା ମୁଇଁ କାଣା କାଣା ଆନିଛେଁ ଦେଖୁନ୍ ବଜାରରୁ। ଆଉ ମୁଇଁ ପୁରା ବଜାରକେ ଉଠେଇ ଆନିଛେଁ ଲେଖେ ଲାଗୁଛେ। ତ ଇନେ ମୁଇଁ ସବୁ ଆନିଛେଁ, ଯେନ୍ ଯେନ୍ଟା ଖାଏସୁଁ, ପାତଲ୍, ଆଲୁ, ପିଆଜ୍, ବାଇଗନ୍, କୁନ୍ଦ୍ରୁ, ପୁଟଲ୍, ଲେମ୍ବୁ, ଅଦା, ଲେସୁନ୍, ମିର୍ଚା, ସବୁଟା। ଆଉ ଇ ଭିତରୁ ମୁଇଁ ମୋର୍ ଫେଭରେଟ୍ ବି ଆନିଛେଁ ସାମାନ୍ ମାନେ। ତରବୁଜ୍ ଆନିଛେଁ, ଆଉ ବେଲ୍ ଦୁଇଟା, ସରବତ୍ ପାଏନ୍ ଘୁଲିକିନା ପିଇମୁ। ତାର୍ ବାପା ଇଦି ସେଦି କାମ୍, ମାନେ କାଣା କହେସନ୍, ଟାଉନ୍ ଯିସନ୍ ସାମାନ୍ ପତର୍ ଆନବାର୍ ଲାଗି, ଖରା ରଡ଼ି ଥି ଆଏସନ୍, ତ ସରବତ୍ ପାଏନ୍ ଘୁଲି ଦେବି, ପିଇବେ କହେଲି। ଆଉ ଇନେ କୁଇଲେର୍ ଶାଗ୍ ପାଏଲି, ପାଏକେ 20 ଟଙ୍କା, ତ ଆନିଛେଁ। ମୋର୍ ମା ଘରନେ କୁଇଲେର୍ ଶାଗ୍ ବହୁତଟେ ଅଛେ, ଆଉ ଇନେ ଘିନଲେ ବି ନି ମିଲେ, ମିଲିଛେ ବେଲେ ଏଟା ଆନିଛେଁ ବଜାରରୁ। ଆଉ ମୋର୍ ମା ଘରନେ ବେଲ୍ ଗଛ୍ ବି ଅଛେ, କେତେ ବଢ଼ିଆ ଛୁଆ ଥିଲୁଁ ବେଲେ ସିଝେଇ ସିଝେଇ ଖାଉଥିଲୁଁ। ଇଠାନେ କିଛିଟା ନି ମିଲବାର୍, ଘିନଲେ ମିଲୁଛେ, ବାକି ସବୁବେଲେ ଟାଇମ୍ ଟେବୁଲ୍ ପାଖେ ନି ମିଲେ, ଘିନି ଯାଇ ପଡ଼୍ସି ଟାଉନ୍‌କେ, ହେଲେ ମିଲସି। ଆଉ ଇଟା ବଜାରେ ମିଲିଗଲାଟା ବଡ଼୍ କଥା ଏ। ଆଉ ଇନେ ବାଦାମ୍ କେଜେ ବି ଆନିଛେଁ ମୁଇଁ, ସିଝେଇକିରି ଖାଏବାର୍ ଲାଗି। ଆଉ ହେନ୍ତା ଚିନି, ଦାଏଲ୍ ସବୁଟା ହେନ୍ତା ଆନିଛେଁ, ସବୁଟାକେ ଧୁଇ ସଖଲିକରି ରଖିଦେବି। ଆଉ ଇ ସବୁ ବଜାରରୁ ମୁଇଁ ଆନିଥିଲି ହପ୍ତେର ବଜାର୍। ଆଉ ମଝି ମଝିଥି ହେଇଯିସି, ମାଛ୍ ବୁଲେଇ ଆସ୍ଲେ ମାଛ୍, ମାଂସ, ମଝି ମଝିଥି ଇ ସବୁଟା ହେଇଯିସି। ତ ମୁଇଁ ବଜାରରୁ ଇ ସବୁ ଆନିଛେଁ, ଦେଖୁନ୍, ସବୁ ରଖିଦେବି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର୍ ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆଉ ଇଟା ସକାଲୁ ଟାଇମ୍ କେତେ, 6 ବଜଲାନ। ମୁଇଁ ଉଠୁନ୍ ସାର୍ ପୁରା ଆଜକା ଗାଧି ପକାଲି। ଆଉ ଏତ୍କି ଗରମ୍ ଯେ ନି କହନ, ଫ୍ୟାନ୍ ଥି, କୁଲର୍ ତ ଆମର୍ ନସି ଯାଇଛେ, କେଭେ ସଜେଇ ଦେବେ ଯେ କିଏ ଜାନେ। ତ ପୁରା ଉଠୁନ୍ ସାର୍ ମୁଇଁ ଗାଧି ଦେଲି ପୁରା ମୁଡ଼୍‌କେ ଭିଜେଇକିରା। ମୁଡ଼୍‌ଟା ଟିକେ ଭଲ୍ ଲାଗ୍‌ବା, ଓଜନ୍ ଓଜନ୍ ଲାଗୁଥିଲା। ତ ଉଷସ୍ ଲାଗ୍‌ବା ବୋଲିକରି ମୁଇଁ ମୁଡ଼୍‌କେ ବି ଭିଜେଇ ଦେଇଛେଁ। ଝିତ୍ରି ପେତେନ୍ ହେଇଛେ। ବାଲ୍‌ଟା କେତେବେଲେ ଶୁଖ୍‌ବା? ସକାଲୁ ତ ନି ଶୁଖେ ଜଲ୍ଦି। ତ ଚାଲୁନ୍, ଆଜିର୍ ବୁତା ଷ୍ଟାର୍ଟ କର୍ମା। ଆଉ ଭିଡିଓ ଦେଖବାର୍ ଆଗ୍‌ଲୁ ପ୍ଲିଜ୍ ଲାଇକ୍‌ଟେ କରିଦେବେ, ନି ଭୁଲବେ। ତ ଆଜିର୍ ଭିଡିଓ କାଣା ଅଛେ, ଚାଲୁନ୍ ଷ୍ଟାର୍ଟ କର୍ମା, ଆପଣମାନେ ଦେଖବେ। ତାପରେ ଇଟା ଦେଖୁନ୍, ମୁଇଁ ଖୁଇଲାରଟା ବନ୍ଧଉଛେଁ। ଆଉ ଆଜକା ଭଲ୍ ନି ଲାଗୁଥିଲା, ମୁଡ଼୍‌ଟା ଟିକେ ଓଜନ୍ ଓଜନ୍ ଲାଗୁଥିଲା। ତ ମୁଇଁ ଉଠୁନ୍ ସାର୍ ଯିସିଁ, ପହଲେ ଗାଧିକିନା ଆସ୍‌ବି, ଆଉ ଯେନ୍ଟା କବାର୍ ବୁତାର୍ କରବି କହେଲି। ଆଉ ଏଇଟା ମୁଇଁ ଗଲି ସକାଲୁ ମୁଡ଼୍ ଭିଜେଇକିରା ଟିକେ ଗାଧଲି, ଭଲ୍ ଲାଗ୍‌ବା ବୋଲିକିରା। ଆଉ ଖରା ବି ଯେନ୍ ହିସାବେ ଦେଲାନ, ଆଉ ରାତି ବହୁତଟେ ଗରମ୍, ବିଲକୁଲ୍ ଶୁଇ ନି ହଉଥିଲା। ତ ଦେଖୁନ୍, ଇଟା ମୁଇଁ ଖୁଇଲାରଟା ବନ୍ଧେଇ ଦଉଛେଁ। ଆଉ ରାତି ଶୁଇଲା ବେଲେ ବହୁତ ଲେଟ୍ ହେଇଯାଉଛେ, ତ ସକାଲେ ବି ଉଠବାର୍ ଲାଗି ଲେଟ୍ ହେଇଯାଉଛେ। ଆଉ ଲେଟ୍ ଥି ଉଠଲେ କି ନି ଉଠଲେ ବି ସକାଲର୍ ବୁତା କାମଟା ଯେନ୍ତା ହେଲେ ବି ଲେଟ୍ ହେଇଯିସି, ନାସ୍ତା ପାଏନ୍ କାମ୍ ବୁତା। ତ ଦେଖୁନ୍, ମୁଇଁ ବାହାରଟା ବନ୍ଧେଇ ସାରିଦେଲି, ଆଉ ଇଟା ଭିତର୍ ଆଡ଼ଟା ବନ୍ଧଉଛେଁ। ଆଉ କେତେ ବନ୍ଧାବ, ବନ୍ଧେଇ ବନ୍ଧେଇ ଥକା ଲାଗିଯିସି। ସେ ନୂଆ ବାଢ଼ୁନ୍‌ଟା ବି ଠୁଠି ହେଇଯିସି, ମାସେ ବି ନି ଯିବାର୍। ଆଉ ଠୁଠି ବାହାରିଥିନି କେଁ, ଇ ପଲେସ୍ତର୍ ମାନେ ସିମେଣ୍ଟର ଘର୍ ମାନକେ ଠୁଠି ବାହାରିଥି ବନ୍ଧାଲେ, ଯେତେ ବନ୍ଧାଲେ ବି କେଚରା ନି ଯାଏ। ଆଉ ବନ୍ଧଉଥିବ ଯେ ବନ୍ଧଉଥିବ। ଆଉ ବାଲିଆ ଜାଗାନେ ଠୁଠି ବାଢ଼ୁନ୍ ଥି ବନ୍ଧାବ ହେଲେ ଠିକ୍ କେଚରାଟା ଯିସି। ତ ଇନେ ମୁଇଁ ଗାଧିକିରି ଆସ୍‌ଲି ଆଉ କପଡ଼ା ମାନକେ ରଖି ଦେଇଥିଲି ପଛେ ସୁଖାବି ବୋଲିକିରି। ତ ଇଟା ବନ୍ଧେଇ ବନ୍ଧା ସାରଲି ଆଉ କପଡ଼ା ମାନକେ ବି ସୁଖେଇ ଦେସିଁ କହେଲି ଆଉ ସୁଖେଇ ଦଉଛେଁ ଇଟା। ବେଶୀ କପଡ଼ା ନି ଥାଇ ଆଜକା। ତ ଇନେ ମୁଇଁ ବ୍ରଶ୍ ବି ଟିକେ କରିଦେସିଁ କହେଲି ଘିର୍ ଘାର୍ ନେ। ଆଉ ଦୁହି ଛୁଆ ନିହା ଉଠନ୍ କି ସିଆଡ଼େ ନଲ୍ ବି ନିହା ଆସେ, ଖୁରି ଗିନା ପଡ଼ିଛେ, ବତରେଇ ଦେଇଛେଁ, ନିହା ମାଞ୍ଜେ। ତ କେତେବେଲେ ନଲ୍ ଆଏବା, ଇନେ 7 ବଜେ ନଲ୍ ଆଏସି। ତ ଆଜକା ସକାଲୁ ଉଠି ଯାଇଛେଁ, ନଲ୍ ନିହା ଆସେ, ତ ବ୍ରଶ୍‌ଟା ହେଲେ କରିଦେସିଁ କହେଲି। ବାହାର୍ ଭିତର୍ ଝାଡ଼ୁ ମାରିଦେଲି ଆଉ ବ୍ରଶ୍ ବି କରିଦେଇଛେଁ। ସାରିଦେଲି। ଆଉ ନଲ୍ ନିହା ଆସେ, ନଲ୍ ନେ ଖୁରିଗିନା ଗଦେଇ ଦେଇଛେଁ। ନଲ୍ ଆସ୍ଲେ ଖୁରିଗିନାକେ ମାଞ୍ଜିବି ଧୁଇବି। ଆଉ ରାତି ମାଞ୍ଜିଦେବି ଭାବସିଁ, ବାକି ଖାଇକରା ଖାଇଲା ପେଟେ ନି ପାରେ ମାଞ୍ଜି। ଆଘୋକା ମାଞ୍ଜି ଦଉଥିଲି, ଏଥର ବିଲକୁଲ ନି ପାରେ। ଖାଇଦେଲେ ଶୁଇଯିସିଁ ପୁରା, ଥକା ବି ଲାଗ୍ସି। ତ ଏଛେନ୍ ଛୁଆମାନେ ବି ନିହା ଉଠନ୍, ଦୁହିଟା ଶୁଇଛନ୍। ଆଏଜକା କାଣା ନାସ୍ତା ବନାବି ଯେ କେ ଜାନେ, କିଛି ବି ନାସ୍ତା ବନାବି ହେଲେ ଆପଣମାନକେ ଦେଖାବି। ତ ଠିକ୍ ଅଛେ, ପରେ କଥା ହେମା। କାଏଲ୍ ବଜାର ଯାଇଥିଲି ତ ବାଦାମ କେଜି ଆନିଛେଁ, ଏଇଟା ଦେଖୁନ୍। 60 ଟଙ୍କା କେଜି ଥିଲା, ତ 55 ଟଙ୍କା ଦେଇକରି ଆନିଛେଁ, 5 ଟଙ୍କା ଛାଡ଼ କହେଲି। ତ ଏଖେନ୍ ସିଝାବି ମୁଇଁ ଇଟା ସକାଲର୍ ନାସ୍ତା। ତାପରେ ଇନେ ଦେଖୁନ୍, ମୁଇଁ ଗ୍ୟାସ୍ ଥି ବାଦାମ ଯୁଡ଼େ ସିଝେଇ ଦେବି, ଯେତ୍କି ଖାଏମୁ ହେତ୍କି। ଭାବଲି କାଏଁ ନାସ୍ତା ବନାବି, ବାକି କିଛିଟା ନି ବନେଇ ମନ୍ ଲାଗଲା। ତ ବଡ଼ ବାବୁ ବିସ୍କୁଟ ଖାଏବି କହେଲା, ତ ବାବୁ ବି, ଛୋଟ ବାବୁ ଫେର୍ ବିସ୍କୁଟ ଗୁଟେ ଦୁଇଟା ଖାଏବା ନ କହେଲି, ଆଉ କିଛି ନାସ୍ତା ନି ବନେଇ। ଏଟା ବାଦାମ ଯୁଡ଼େ ସିଝେଇ ଦେସୁଁ ଯେ ଖାଏମୁ ନ କହେଲି। ଆଉ ଏଟା ସିଝେଇ ଦଉଛେଁ, କୁକର୍ ଥି ଘିର୍ ନେ ସିଝି ଯିବା। ଇନେ ମୁଇଁ ଚାହା ଗୁରସ୍ ତପେଇକିନା ପିଇବି କହୁଥିଲି, ତ ସେମାନେ ବି ଆଜକା ଜଲ୍ଦି ଉଠି ଯାଇଛନ୍। ତ ସକାଲୁ ସକାଲୁ ଉଠିଯିବ ଆଉ ବ୍ରଶ୍ କରବ ଆଉ କିଛି ନି ଖାଏବ ହେଲେ ପୁରା ପେଟ୍ଟା ଘଣ୍ଟଲେଇ ଦେସି। ତ ସେମାନେ ଉଠିକରି ସକାଲୁ ବ୍ରଶ୍ କରଲେ ଆଉ ଦୁକାନ ଖୁଲବାର୍ ଲାଗି ପଲେଇଗଲେ। ଆଜକା ଜଲ୍ଦି ଉଠିଛନ୍ ଆଉ 7 ବଜକେ ଦୁକାନ ଖୁଲିଦେଲୁ। ତ ଏଟା ଭୁକେ ହେଇଗଲେନ, ମୋର୍ ପେଟ୍ଟା ଘଣ୍ଟଲେଇ ଦେଲାନ, ବାନ୍ତି ଲାଗୁଛେ, ଚାହା ଟିକେ ଜଲ୍ଦି ବନ କହେଲେ। ତ ମୁଇଁ ଇଟା ଗ୍ୟାସ୍ ଥି ଜଲ୍ଦି ବନେଇ ଦଉଛେଁ। ଚାହାଟା ନେଇଦେବି ଆଉ ଟୋଷ୍ଟ ଅଛେ, ଟୋଷ୍ଟ ଥି ନାସ୍ତା କରବେ। ଇଆଡ଼େ ବାଦାମଟା ନିହା ସିଝେ। ତ ଏଟା ହେଇଗଲା ଟୋଷ୍ଟ ଆଉ ଚାହା, ଗୁରସ୍ ଚାହା। ନେଇଦେବି ଏଛେନ୍ ଦୁକାନେ, ଦୁକାନେ ନାସ୍ତା କରବେ। ଆଉ ଏଇଟା ମୁଇଁ ବଜାରରେ ଅଧା କେଜି ଆନିଥିଲି ଟୋଷ୍ଟ, ଏନ୍ତା ଭଙ୍ଗା ଭଙ୍ଗାଟା। ଆଉ ଗୁଟା ଗୁଟାଟା 60 ଟଙ୍କା କେଜି ଥିଲା, ଆଉ ଏନ୍ତା ଭଙ୍ଗାଟା ଅଧା କେଜିନୁ ଅଧିକା ଥିଲା, ତ 40 ଟଙ୍କା ଦେବ, ନେଇଯାଅ କହେଲେ, ତ ମୁଇଁ ଆନି ଆସ୍ଲି। ତ ଯାଉନ୍ ଦୁକାନ୍କେ ନାସ୍ତା ଦେଇଦେମା। ଆଉ ଇଟା ମୁଇଁ ଦୁକାନ୍କେ ଗଲି ନାସ୍ତା ଦେବାର୍ ଲାଗି। ତ ଦେଖୁନ୍, ଇନେ ଭିଡ଼୍, ସକାଲୁ ନ ଭିଡ଼୍। ବୁପ୍ରା ଉଠୁନ୍ ସାର୍ ଦୁକାନ୍ ଖୁଲସନ୍, ବାକି ଝାଡ଼ୁ ବି ମାରି ପାରନ୍ତନି ୟା କାଣା କହେସନ୍, ସନ୍ଧ୍ୟା ବି ଦେଇ ପାରନ୍ତନି, ନାସ୍ତା ବି ଭଲ୍ କରି ଖାଇ ନି ପାରନ୍। ସକାଲୁ ଦୁକାନ୍ ଖୁଲଲେ ଆର୍ ଗ୍ରାହକ୍ ପଲେଇ ଆଏସନ୍ ପଙ୍ଖା ସଜାବାର୍ ଲାଗି। ତ ଦେଖୁନ୍, ଇନେ ସଜଉଛନ୍, ମୁଇଁ ଚାହା ନାସ୍ତା ଦେଇକରି ଭାଗି ଆସ୍ଲି। ଆଉ ଇନେ ମୁଇଁ କୁଇଲେର୍ ଶାଗ୍କେ ଆନିଛେଁ, ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ଆଉ କଇଁଲି କଇଁଲିଟେ। ତ ଫେର୍ ଭି ଦେଖସିଁ ବୁଢ଼ା ପତର୍ ପତରା ଥିବା ୟା ଢେଁଠି ଗୁରା ହେଲେ ଖୁଟି ଖୁଟା ଦେବି କହେଲି। ଆଉ ସବୁଟାକେ ଖୁଟି ଖୁଟା ଦଉଛେଁ, ଖାଲି ଢେଁଠି ଗୁରାକେ, ନାହେଁ ତ ପତର୍ ଗୁରାଟା ସବୁ କଇଁଲି କଇଁଲିଟେ। ଆଉ ଏଖେନ୍ ନୂଆ ନୂଆ ପାଉଁଲୁଛେ ତ କେନ୍ନୁ ବୁଢ଼ାଟା ଆସ୍ବା, ଫେର୍ ଭି ଗୁଟେ ଗୁଟେ ଥିବା କହେଲି ଆଉ ମୁଇଁ ବାଛି ବଛା ଦେଲି ଇଟା ଦେଖୁନ୍। ତାପରେ ମୁଇଁ ବାଛି ବଛା ଦେଲି ଆଉ ଧୁଇ ଧୁଆ କରି ଆନି ଆସ୍ଲି ଆଉ କାଟ୍ଲି। ଆଉ କୁଇଲେର୍ ଶାଗ୍କେ ଧୁଇ ଧୁଆ କରି କାଟି କୁଟା ଦେବ ହେଲେ ଭଲ୍ ହେସି, ତାର୍ ପାଏନ୍ ଭି ନିଝିରି ଯିବା। ଆଉ ପଛେ କାଟ୍ବ ଆଉ ଧୁଇବ ହେଲେ ଛୋଟ୍ ଛୋଟ୍ଟା ରହିଯିବା। ତ ପହେଲେ ମୁଇଁ ଧୁଇଦେଲି ଆଉ ତାପରେ ଛୋଟ୍ ଛୋଟ୍ କରିକିନା କାଟିଦେଲି। ରାନ୍ଧ୍ଲେ ଭଲ୍, ମାନେ କାଣା କହେସନ୍, ଝାରି ଝାରି ହେବା, ଛୋଟ୍ ଛୋଟ୍ ଦିସ୍ବା ମସ୍ତ, ଶାଗ୍ଟା ଜଲ୍ଦି ବି ହେଇଯିବା ଆଉ ସୁନ୍ଦର୍ ଦିସ୍ବା ବୋଲିକରି ମୁଇଁ ଇଟା ଛୋଟ୍ ଛୋଟ୍ କାଟି ଦେଇଛେଁ। ଆପଣମାନେ କାଟ୍ସନ୍ କି ନି ଯେ କେ ଜାନେ, ମୁଇଁ ତ କାଟିକିନା ରାନ୍ଧ୍ସି। ଆଉ ଇନେ ଦେଖୁନ୍ କେତେ ଢେଁଠି ବାହାରଲା ଯେ, ଆଉ ଇନେ ଧୁଇ ଧୁଆ କରି କାଟି କୁଟା ଦେଲି। ଦେଖୁନ୍ ଛୋଟ୍ ଛୋଟ୍ କରିକିନା କେତେ ସୁନ୍ଦର୍ ଦିଶୁଛେ। ତାପରେ 7 ବଜି ଯାଇଥିଲାନ ଆଉ ଖୁରିଗିନା ବତରେଇ ଦେଇଥିଲି, ତ ନଲ୍ ଆସ୍ଲା ଆଉ ଖୁରିଗିନାଟା ଯିସି ମାଞ୍ଜି ଧୁଇକିନା ରଖିଦେବି କହେଲି। ଏଟା ମୁଇଁ ଧୁଉଛେଁ, ମାଞ୍ଜିଦେଲି। ଆଉ ମୁଇଁ ଭାବସିଁ ରାତି ମାଞ୍ଜିଦେବି, ଲେକିନ୍ ନି ହୁଏ। ଛୁଆ ପିଲାକେ ମାନେ ଜଲ୍ଦି ରାନ୍ଧବ ଖୁଆବ, ଫେର୍ ଇଦି ଦୁକାନ୍ ଦି, ତ ଖାଇ ପିଇକରି ଫେର୍ ମାଞ୍ଜବାର୍ଟା ମୁସ୍କିଲ୍ ହେଇଯିସି। ତ ଥାଉ, ସକାଲେ ମାଞ୍ଜବି କହେସିଁ ଆଉ ସକାଲେ ନ ଧୁଇସି। ଆଉ ଇନେ ବାଦାମଟା ସିଝିଗଲାନ, ଚେକ୍ କରିଦେସିଁ ଗୁଟେ ସିଝିଲାନ କି ନି। ତ ଏଇଟା ସିଝି ଯାଇଥିଲା, ଉତରେଇ ଦେସିଁ। ତାପରେ କଢ଼େଇ ତପେଇଦେଲି ଆଉ ତେଲ୍ ବି ଦେଇଦେଲି, ତପିଗଲାନ। ଏଟା କୁଇଲେର୍ ଶାଗ୍ ଭାଜବି ଏଛେନ୍। ଆଉ ମୁଇଁ ଇନେ ତିନିଟା ପିଆଜ୍ ନେଇଛେଁ ଆଉ ମିର୍ଚା ଦୁଇ ତିନିଟା ଲାଲ୍ଟା। ଆଉ ମିର୍ଚା ଗୁଟେ ଦୁଇଟା ଦେବ ହେଲେ ଗୁଟେ ଅଲଗା ଟେଷ୍ଟ ଆଏସି ତାର୍। ତ ଇନେ ମୁଇଁ ଦେଖୁନ୍ ପୁରା ଲାଲ୍ କରିକିନା ଭାଜିଦେବି। ଏନେ ଧୁଇକରି ରଖିଛେଁ ମୁଇଁ ଶାଗ୍ଟା। ତ ଦେଖୁନ୍, ଇଟା ଲାଲ୍ ହେଲାନ ଟିକେ ଟିକେ। ଆଉ ଆପଣମାନେ ବି କେନ୍ତା କୁଇଲେର୍ ଶାଗ୍ ରାନ୍ଧସନ୍ ଯେ ବତାବେ। ଆଉ ମୁଇଁ ତ ଏନ୍ତା ରାନ୍ଧସିଁ, ପିଆଜ୍ ସରସ ଦେଇକିନା ମିର୍ଚା ସାଙ୍ଗେ। ତ ଦେଖୁନ୍, ଇଟା ଭଲସେ ଘାଣ୍ଟି ଦେବି ଏଛେନ୍, ଶାଗ୍କେ ଝପେଇକିନା। ଏଟା ଭାଉଁରେ ଭଲସେ ଘାଣ୍ଟି ଦେବି ଆଉ ଖାପି ଦେବି ଖାପନ୍ ଗୁଟେ। ତାପରେ ଏଟାରା ପଚକି ଯିବା ଶାଗ୍ଟା ଟିକେ ବେଲେ ନୁନ୍ଟା ଲଗେଇଦେବି। ତ ଦେଖୁନ୍, ଇନେ ମୁଇଁ ନୁନ୍ ଲଗଉଛେଁ। ଆଉ ନୁନ୍ ଟିକେ ଶାଗ୍ଟା ପଚକି ଯିବା, ଆଉ ତାପରେ ଲଗାବ, ନହେଲେ ଲାଗିଯିସି। ଯେତେବେଲେ ଝପାବ ସାଙ୍ଗେ ସାଙ୍ଗେ ନୁନ୍ ଲଗାବ ହେଲେ ଲାଗିଯିସି। ଆଉ ଟିକେ ଭଫେଇ ଦେଇଥିବ ଆଉ ତାପରେ ନୁନ୍ଟା ଲଗାବ ବେଲେ ଠିକ୍ ହିସାବେ ଲଗେଇ ହେସି। ତ ଇନେ ମୁଇଁ ଢାପି ଢପା କରି, ମାନେ ଭଲସେ ଢାପି ଢାପି ଦୁଇ ତିନ୍ ଥର୍ ହେନ୍ତା ଘାଣ୍ଟି ଘୁଣ୍ଟା କରି ସିଝେଇ ଦେଲି। ଆଉ ଭଲସେ ସିଝବାର୍କେ ଦେଲି ଧୀରେ ଧୀରେ ଆଞ୍ଚ କରିକିନା। ତ ଦେଖୁନ୍, ଇନେ ତ ସିଝି ବସଲାନ ଏଟା ଶାଗ୍ଟା, ଦେଖୁନ୍ ହେଇଗଲାନ। ଆଉ ଏନ୍ତା ଧୀରେ ଧୀରେ ଆଞ୍ଚ ଥି ସିଝାବ ଶାଗ୍କେ ହେଲେ ଭଲ୍ ଲାଗ୍ସି। ତ ମୋର୍ କୁଇଲେର୍ ଶାଗ୍ ଆଉ ଭାତ୍ ରେଡି ହେଇଗଲା। ଆଉ ଇଠାନେ ଦେଖୁନ୍, ଆମର୍ କୁଲର୍ଟା ନସି ଯାଇଥିଲା, ତ ଏଟା ସଜେଇକିରା ଆନି ଦେଇଛନ୍ ମିସ୍ତ୍ରୀ, ଆମର୍ ମିସ୍ତ୍ରୀ ଆଜ୍ଞା। ଆଉ ମୁଇଁ ଇଟା ପାଏନ୍ ଭରି ଦଉଛେଁ, ସରି, ପାଏନ୍ ଭରିକିନା ଚଲେଇଦେବି ରୁମ୍ ନେ, ହେଲେ ଥଣ୍ଡା ହେବା ଘରଟା ବୋଲି। ମୁଇଁ ଏଖେନ୍ ରାନ୍ଧି ସାରିଦେଲି, ଗରମ ଭାତ୍, ପଖାଲ୍ ଭାତ୍ କରିଛେଁ ଆଉ କୁଇଲେର୍ ଶାଗ୍କେ ଭାଜିଦେଲି ଆଉ ରାନ୍ଧି ବଢ଼ି ସାରିଦେଲି। ଆଉ ମୁଇଁ ଏଖେନ୍ ଯିସିଁ, ରାତିର ଭାତ୍ ଯୁଡ଼େ ଅଛେ, ସେଟା ପଖଲେଇକିରା ଖାଇଦେବି ଯୁଡ଼େ। ଆଉ ମୁଇଁ ତ ବାଦାମ ସିଝେଇଛେଁ ଯେ ନି ଖାଇବାର୍ ନ ଏଛେନ୍, ସଖାଲୁ ଟିକେ ଖାଇ ମନ୍ ନି ଲାଗ୍ବାର୍। ତ ଯିସିଁ ବାସି ପଖାଲ୍ ଯୁଡ଼େ ଖାଇଦେବି କୁଇଲେର୍ ଶାଗ୍ ଥି, କେନ୍ତା ଲାଗୁଛେ ଯେ, ଆଉ ପରେ କଥା ହେମା। ଆଉ କୁଲର୍ ବି ଆମର୍ ସଜେଇକିରା ଆନିଦେଲେ, ନାହେଲେ ରାତିକା ବହୁତେ ଗରମ। ଆଉ ଇଟା ମୁଇଁ ବାଢ଼ିକିନା ଆନିଛେଁ, ଦୁହି ମା ବେଟା ଖାଇଦେମୁ ବାସି ପଖାଲ୍ ଯୁଡ଼େ। ତାପରେ ଇଟା ଦେଖୁନ୍, ବଡ଼୍ ବାବୁ ଆଉ ତାର୍ ବାପା ଇଟା ତରବୁଜ୍ ଖାଏବେ, ତ ଇଟା ମୁଇଁ କାଟିକିରା ନୁନ୍ ଟିକେ ମିଶେଇ ଦେଇଛେଁ ଆଉ ଆନି ଦେଇଛେଁ ଖାଏବେ ବୋଲି। ଆଉ ଇନେ ସେ ହ୍ୟାଣ୍ଡ ରାଇଟିଂ ଲେଖୁଥିଲା ଇଂଲିଶର, ସାରିଦେଲା। ଆଉ ଇଟା ମନ୍ଧିଆ ଆନି ଦେଇକରି ତରବୁଜ୍କେ ଖାଉଛେ। ତାର୍ ବାପାକେ ନେଇ ଦେ କହେଲେ ନି ନେଇ ଦେବା। ତାପରେ ଇନେ ଦେଖୁନ୍, ମୁଇଁ ଛୋଟ୍ ବାବୁକେ ଗଧେଇ ଦେସିଁ କହେଲି, ଟାଇମ୍ ହେଇଯାଇଥିଲାନ 11:30 ନୁ ଉପରେ। ଆଉ ଇନେ ମୁଇଁ ବାଲ୍ଟିନ୍ ଥି ପାଏନ୍ ରଖିଦେଇଥିସି ଗାଧବେ ବୋଲିକିରା ଦୁହି ବାବୁ। ତ ସେ ଯିସି, ମୁଇଁ କେନ୍ତା ଘର୍ ଧୁଇସିଁ ଦେଖିଛେ, ପାଏନ୍ ଢାଲସିଁ ଯେ, ହେନ୍ତା ପାଏନ୍ ନେଇ ନେଇ ମଗ୍ ମଗ୍ ଢାଲୁଥିବା ସବୁଆଡ଼େ। ଆର୍ ନିଜେ ନ ସରଲି ପଡ଼୍ସି, ମୁଡ଼୍ଟା ଢୋ କରସି। ଆଉ ବାଲ୍ଟିନ୍ ଭିତରେ ଢୁକି ଯିବା, ଗାଧୁଥିବା। ତ ଇଟା ଗଧେଇ ଦେସିଁ ରେତି ତାଗୁନା କହେଲି, ଆଉ ଇଟା ଗଧେଇ ଦଉଛେଁ। ଆଉ ଗରମ୍ ଥି ଯେତେ ଗାଧଲେ ବି ଗରମ୍ ଲାଗୁଛେ ନ, ବିଲକୁଲ ପରଛା ନି ଲାଗବାର୍। ତ ଇନେ ଭଲସେ ପୋଛି ପୋଛା କରି ମୁଇଁ ତାର୍ ମୁଡ଼େ ତେଲ୍ ଟିକେ ଲଗେଇଦେବି, ଆଉ କଜଲ ପାଉଡର ଟିକେ ଲଗେଇଦେବି ତାକେ, ଫ୍ରେଶ୍ ଲାଗିଯିବା, ତ ସେ ଶୁଇ ପଡ଼ବା। ଆଉ ଇନେ ଦେଖୁନ୍, ନବରତ୍ନର ପାଉଡର ଟିକେ ଲଗେଇ ଦଉଛେଁ ତାର୍ ଦେହେଁ ପେଁଟା ହେଲେ ଥଣ୍ଡା ଥିବା ବୋଲିକିରା। ଆଉ ଏଜକା ତାକେ ଗଧାଲି ଯେ ସେ ବିଲକୁଲ ନି କାନ୍ଦଲା, ବଢ଼ିଆ ଗାଧଲା। ଆଉ ତାକେ ଗାଧିକି ଯେ ହି ମନ୍ ଲାଗୁଥିଲା ଲେଖେ ଲାଗୁଛେ। ତାପରେ ମୁଇଁ ତାକେ ଶୁଏଇଦେଲି, ଆଉ ସେମାନକେ ବି ଖାଇବାର୍କେ ଦେଇଦେଲି, ଆଉ ମୁଇଁ ଦୁକାନକେ ପଲେଇ ଆସଲି। ଆଉ ଦିପହର ଟାଇମ୍ ଥି ଆଉ କିଛି ଭିଡିଓ ନି କରିନ। ଆଉ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ, 6:30 ବଜି ଯାଇଥିଲାନ। ମୁଇଁ ଦାଏଲ୍ ଆଉ ଶୁଖା ଭାତ୍ କରିଛେଁ। ଆଉ ସଖାଲର୍ କୁଇଲେର୍ ଶାଗ୍ ଥିଲା, ମୁଇଁ ଖାଏବି, ସେମାନେ ତ ନି ଖାଏଲେ। ତ ଆଜିର୍ ଭିଡିଓ ଏତ୍କି ନ ଥିଲା। ପକଉଚି। ପକଉଚି। ହଁ, ପକେଇ ଦେସୁ ତୁଇ ଖାଲି ନା। ବାବୁଟା କେନ୍ତା ଛୁଆ ବାବୁ ଏ ଆମର୍ ଯେ କିଏ ଜାନେ, ଯେନ୍ସି ବି ଖାଏବାର୍ ଦରବ୍ ଧରଲେ ପକେଇ ଦଉଛେ ସବୁ, ଫିକି ଦଉଛେ, ବିଛି ଦଉଛେ। ତ ଦେଖୁନ୍, ଇଟା ମୁଇଁ ସଖାଲେ ବାଦାମ ସିଝେଇଥିଲି, ସଖାଲୁ ତ ଖାଇ ମନ୍ ନି ଲାଗଲା। ତ ଇଟା ଆମେ ଖାଇକିନା ନି, ଏଖେନ୍ ଖାଇ ବସିଛୁଁ। ଆଉ ଇଟା ସନ୍ଧ୍ୟା ବେଲର୍ ଟାଇମ୍ କେତେ, 6:30 ବଜୁଥିବା ଲେଖେ ଲାଗୁଛେ। ମୁଇଁ ଅନୁମାନିକ୍ ଥି କହି ଦଉଛେଁ, ଦେଖବାର୍ ନି ଘଡ଼ି। ଆଉ ଆଜିର୍ ବ୍ଲଗ୍ରେ କାଣା କା କୁଇଲେର୍ ଶାଗର ସ୍ପେଶାଲ୍ ଥିଲା। ତ ବ୍ଲଗ୍ ମାନେ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ଆଉ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ତ ଆଜିର୍ ଭିଡିଓ ଏତ୍କି ଥିଲା, ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡିଓରେ।